ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ। ମୁଇଁ ସୀମା ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୀମା ସୁଇଟ୍ ଲାଇଫ୍‌କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲସେ ଥିବେ। ଆମେ ବି ବହୁତ ବଢ଼ିଆ ଅଛୁ। ଆଉ ଇ ଭିଡ଼ିଓଟା ହଉଛେ ମୋର୍ ନନନ୍ଦର ପିନ୍ଧାନି ଦିନଟା। ଆଉ ବହୁତ ଦିନୁ ଆମେ ୱେଟ୍ କରିଥିଲୁ ମୋର୍ ନନନ୍ଦର ବିହା ଠିକ୍ ହଉ ବୋଲିକରି। ଆଉ ଫାଇନାଲି ତାକର୍ ବିହା ଠିକ୍ ହେଲା। ଆଉ ଆସବାର୍ 30 ନଭେମ୍ବରରେ ଅଛେ ତାକର୍ ବିହା। ଆଉ ପିନ୍ଧାନି ଦିନର୍ ଆଗର୍ ଦିନ ଏଇଟା ଦେଖୁନ୍, ମେହେନ୍ଦି ଲଗେଇଥିଲି ଆଉ ଦୁଇ ଜଣ ଏଇଟା ଲଗେଇ ଆସିଥିଲେ ଘରକେ। ତ ଏଇଟା ମେହେନ୍ଦି ଦେଖୁନ୍ ଲଗେଇଛନ୍, କେତେ ସୁନ୍ଦର ଦିଶୁଛେ ମେହେନ୍ଦି। ଆଉ ମୁଇଁ ବି ଲଗେଇଥିଲି, ବାକି ମୋରଟା ସୁଟିଂ ନାଇଁ କରିନ, ତାକରଟା ଏଇଟା ଟିକେ ସୁଟିଂ କରିଦେଇଛେଁ। ଆଉ କେତେ କଭର୍ କରି କରି ଲଗଉଛନ୍ ଦେଖୁନ୍, ବହୁତ ସୁନ୍ଦର ଦିଶୁଥିଲା ଆଉ କଲର୍ ବି ବହୁତ ବଢ଼ିଆ ଆସିଥିଲା। ତ ଏଇଟା ଆର ଦିନ ପିନ୍ଧାନି ଦିନର ସକାଲେ ଦେଖୁନ୍, ମୁଇଁ ରେଡ଼ି ହେଇ ସାରିଲିନ, କହେଲେ କି 10 ବଜେ ଆଡ଼େ ଏକା ଆସିଯିବେ ଗେଷ୍ଟ ମାନେ କହିଲେ। ତ ପିନ୍ଧାନିର ଲଗ୍ନ ଥିଲା, ତ ଏଇଟା ସକାଲୁ ଆମେ ସମସ୍ତେ ରେଡ଼ି ହେଇ ସାରିଥିଲୁନ। ଆଉ ଦେଖୁନ୍, ଗାଁରୁ ସମସ୍ତେ ଏଇଟା ଆସିଥିଲେ, ଆମର୍ ଫ୍ୟାମିଲି। ତ ମୋର୍ ଜେଠେନ୍, ମୋର୍ ଦେଢ଼ଶାସ୍, ଭାଞ୍ଜି ମାନେ, ଝିଆରୀ ସବୁ ଏଇଟା ପହଞ୍ଚି ଯାଇଥିଲେନ ସକାଲୁ ସାନକାକି। ଆଉ ଏଇଟା ଗେଷ୍ଟ ମାନେ ଯେନ୍ ପିଲା ଘରୁ ଆସବାର୍, ସମକୁ ୱେଲକମ୍ କରବାର୍ ଲାଗି ଏଇଟା ରେଡ଼ି କରାହଉଛି। ତ ଆମର୍ ଏଇଟା ବଲାଙ୍ଗୀରରେ ହିଁ ହେଲା ପିନ୍ଧାନି। ଆଉ ଆମେ ଗାଁକେ ନାଇଁ ଯାଇନ, ଆମର୍ ବୁରୁମୁଣ୍ଡା। ବାକି ବୁରୁମୁଣ୍ଡାର ଆମର୍ ସବୁ ଫ୍ୟାମିଲି ଆସିଥିଲେ, ମାମୁଁ ଘରେ ବି ଆସିଥିଲେ, ମୋର୍ ମାମୁଁ ଶ୍ୱଶୁର ଘରେ ସମସ୍ତେ। ତ ବହୁତଟି ଲୋକ୍, ଆମର୍ ରିଲେଟିଭ୍ସ ମାନେ ସଭେ ଆସିଥିଲେ, ବହୁତ ବଢ଼ିଆ ଲାଗଲା। ତ ଏଇଟା ଆମର୍ ଗେଟ୍‌ରେ ଦେଖୁନ୍, ମେନ୍ ଗେଟ୍‌ରେ ଏଇଟା ସୁନ୍ଦର କରି ମୋର୍ ମାନେ ଭାଞ୍ଜି ଆଉ ଝିଆରୀଟା ଝୁଟି ପକେଇଛନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ତ ଏଇଟା ମେନ୍ ଗେଟ୍‌ରେ ଏଇଟା କରାହେଇଥିଲା, ଆଉ ଇଆଡ଼େ ସବୁ ଡେକୋରେଟ୍ କରାହେଇଥିଲା ପିନ୍ଧାନି ଲାଗି। ଆଉ ଆମର୍ ଯେନ ରହୁଛୁ ତ ସେନୁ ପୁରା ବହୁତ ତଲେ ପେସ୍ ଥିଲା, ତ ଆମେ କିଛି ଆଉ କେନ୍ସି ଜାଗା ବୁକିଂ ନାଇଁ କରି ଘରେ ଏକା କଲୁ ଯେନୁ ରହୁଛୁ। ତ ବହୁତ ସୁନ୍ଦର ହେଇଥିଲା ଆଉ ପହଞ୍ଚି ବି ଆସିଲେନ ପିଲା ଘରେ ଦେଖୁନ୍। ଆଉ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍। ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, please like, share and subscribe କରିଦେବେ। ଆଉ ଇ ପିନ୍ଧାନି ଥିଲା, ଖରା ଦିନେ ଏକା ଥିଲା, ଜେଠ୍ ମାସେ, ମେ ମାସେ ଥିଲା, ମେ 30 ତାରିଖ। ତ ହଁ, ମେ 30 ତାରିଖ ବୋଧେ, ବହୁତ ଦିନ ହେଇଗଲାନ। ତ ଏଇଟା ଦେଖୁନ୍, ଏଇଟା ସମସ୍ତେ ଆସି ପଡ଼ଲେନ, ଆଉ ପିଲା ଘରୁ ଯାହା ସାମାନ ଆସିଥିଲା ସବୁ ଏଇଟା ଗୋଡ଼ ଧୋଉଛନ୍ କାକି, ସବୁ ଫୁଲ୍ ଏଇଟା କରି କରି। ଆଉ କେତେ ସାମାନ ଆନିଛନ୍ ଦେଖୁନ୍, ଏନ୍ତା ଏକା ଆନସନ୍ ପିନ୍ଧାନିରେ। ଆଉ ପିନ୍ଧାନିକେ ତ ଅଧା ବିହା ବୋଲିକରି ଭାବି ନେସନ୍, ତ ସବୁ ମାନେ ଭୁଗା, ଲିଆ, ମିଠା ସିଠା, ଫଲ୍ ସବୁ ଧରି କରି ଆଏସନ୍। ଆଉ ବାହାସେନ୍‌କେ ପିନ୍ଧାବାର୍ ସାମାନ ମାନେ ବି ଆଏସି, ତ ସେଟାକେ ପିନ୍ଧାନି ଏକା କହେସନ୍। ତ ଏନ୍ତା କରି ସବୁ ସମସ୍ତଙ୍କର ଗୋଡ଼ ଧୁଇ କରି ଫୁଲ୍ ଚନ୍ଦନ ଲଗେଇ କରି ୱେଲକମ୍ କରାହେଇଥିଲା। ଆଉ ଏଇଟା ଖରା ଦିନେ ଏକା କରାହେଇଥିଲା ନ। ତ ମୁଇଁ ଭାବଲି ଏଇଟା ମାନେ ମ୍ୟାରେଜ୍ ପାଖେ ପାଖେ ଏକା ଦେମି ବୋଲିକରି ଭିଡ଼ିଓ ମୁଇଁ ଅପଲୋଡ଼ କରି ନାଇଁ ପାରିଥାଇ। ଆଉ 6 ମାସ ପରେ ଏଇଟା ଦେଖୁନ୍ ଅପଲୋଡ଼ କରୁଛେଁ। ଆଉ ମାନେ ବିହାର ଇହାଦେ ତ ଆଉ ଆମର୍ ପାଖେ 15 ଦିନ ରହେଲା, ଯେହେତୁ ମାନେ ନଭେମ୍ବର 30ରେ ମୋର୍ ନନନ୍ଦର ବିହା ଅଛି। ଆଉ ଇହାଦେ ଘରର ମାହୋଲ ପୁରା ନାଇଁ କହୁନ ଯେନ୍ତା ଲାଗୁଛେ ଯେ ସବୁ ଜିନିଷ୍ ମାନେ ଟୁକେଲ୍ ବିହା, ସବୁ ଜିନିଷ୍ ଖଞ୍ଜବାର୍ ଲାଗି ଟାଇମ୍ ଲାଗ୍ସି। ମାନେ 6 ମାସଟି ଥିଲା, ହେଲେ କେନ୍ତା ସେ 6 ମାସ ପଲେଇଗଲା, ଜନା ବି ନାଇଁ ପଡ଼ଲା। ଆଉ ମାନେ ମାର୍କେଟିଂ ସବୁ ସରଲା ପରେ ବି କିଛି କିଛି ଭୁଲି ହେଇଯାଉଛି, ମାନେ କିଛି ନାଇଁ ଭଲିଆ ଲାଗୁଛେ। ମାନେ ସେ ବିହା ସରବାର୍ ତକ୍ ବି ସେ କାମ୍ ନାଇଁ ସରେ ଖଞ୍ଜବାର୍ ଜିନିଷ୍, ତ ସବୁ ଜିନିଷ୍ ଏକା ରେଡ଼ି କରବାର୍‌କେ ପଡୁଛେ। ତ ହେଥିର୍ ଲାଗି ମୋର୍ ଭିଡ଼ିଓ ମାନେ ବି ଆଉ କିଛି ନାଇଁ ଆସବାର୍, ମୁଇଁ ବନେଇ ନାଇଁ ପାରବାର୍। ଆଉ ବହୁତ ଟାଇମ୍ ଲାଗ୍ସି ବି ଭିଡ଼ିଓକେ ଭଏସ୍ ଓଭର୍ ଦେବ, ଏଡ଼ିଟ୍ କରବ, ଇଏ ସିଏ। ମୁଇଁ ତ ନର୍ମାଲ୍ ଏକା ଦେଇଦେସି, ଫିର୍ ବି ଅପଲୋଡ଼ କରି ନାଇଁ ପାରବାର୍। ତ ଏନ୍ତା କରି ପିନ୍ଧାନି ଦିନ ଆମେ ୱେଲକମ୍ କରିଥିଲୁ ସମସ୍ତ ସବୁ ଗେଷ୍ଟ ମାନଙ୍କୁ। ତ ଏଇଟା ସବୁ ଦେଖୁନ୍ ଆସିଥିଲେ, ସେ ପିଲା ଘର ସାଇଡ଼ରୁ ବହୁତଟି ଜଣ ଆସିଥିଲେ। ତ କେତେଟି ସାମାନ ବି ଆନିଛନ୍। କେନ୍ ଆଡୁ ଅଛନ୍? ନାନୀ, ରାସ୍ତା ଗୁନ୍ଦଲି ଯାଉଛନ୍। କେନ୍ ଆଡୁ ଅଛନ୍? ଫୋନ୍ କରିଥିଲେ ତାର। ଆଉ ଘରେ ଏକା ମାନେ ଏନ୍ତା ଏନଗେଜମେଣ୍ଟକେ ପିନ୍ଧାନି ସରିଗଲେ ଏକା ମାନେ ବିହା ମାହୋଲ ଭଲିଆ ଲାଗୁଥିସି ଘର୍, ଆଉ ଏନ୍ତା ହିଁ ଲାଗୁଛେ ଆମର୍ ଘର୍। ଆଉ ଆମର୍ ଫ୍ୟାମିଲିରେ ତ ପୁରା ତିନି ତିନିଟା ବିହା ଅଛେ। ଆଉ ଏଇଟା ଦେଖୁନ୍, ସମସ୍ତେ ଟିଫିନ୍ କରି ସାରିଲା ପରେ ପୂଜା ଷ୍ଟାର୍ଟ ହେଇଗଲାନ। ମୋର୍ ନନନ୍ଦ ଲାଗି ଏଇଟା ସବୁ ସାମାନ ଅନା ହେଇଛେ, ଦେଖୁନ୍ ପିନ୍ଧାବାର୍ ସାମାନ। ଏଇଟା ପାଟ ଶାଢ଼ୀ ପିନ୍ଧି ସାରିଲେନ, ଆଉ ଚୁଡ଼ି, ଏଟା ସୁନା ଚୁଡ଼ି, ନାକଟା, ଆଉ ତାରେ ପାୟଲ, ମୁଦି ସବୁ ଅନା ହେଇଥିଲା। ଆଉ ଇ ଜିନିଷ୍ କେ ଏକା ଇଟା ପିନ୍ଧାନି କହେସନ୍, ଇ ପିନ୍ଧାସନ୍ ଯେନ୍। ଆଉ କେତେ ସୁନ୍ଦର ଦିଶଛନ୍ ଦେଖୁନ୍, ମୋର୍ ନନନ୍ଦ ପୁରା ବହୁତ ବଢ଼ିଆ ଦିଶୁଛନ୍ ଶାଢ଼ୀରେ। ଆଉ ଇ ସବୁ ସାମାନ ଜାତିର୍ ଘରେ ଏକା ପିନ୍ଧାସନ୍, ଯେନ୍ଟା ପିନ୍ଧାନି ସାମାନଟା। ତ ଆମର୍ ଜାତିର୍ ଘରେ ବି ଆସିଥିଲେ, ସବୁ ପିନ୍ଧାଲି ଏଟା। ଆଉ ତାରପରେ ଏଇଟା ଦେଖୁନ୍, ରେଡ଼ି ହେଇ ସାରିଲିନ, ଏଇଟା ତଲକେ ନେମୁ। ଆଉ ମୋର୍ ନନନ୍ଦର ବେଲେ ତ ମୁଇଁ ସବୁ ନିଆ ଉନା ଏଇଟା କରୁଛେଁ, କର୍ମି। ଆଉ ଆମର୍ ଫ୍ୟାମିଲିରେ ତ ମୋର୍ ଜେଠନ୍ ଏକା ସମସ୍ତଙ୍କଟା କରସନ୍, ବାକି ଆମର୍ ଘରଟା ବେଲେ ମୁଇଁ କରୁଛେଁ। ମାନେ ସମସ୍ତଙ୍କୁ ଥରେ ଥରେ ଚାନ୍ସ ମିଲବାର୍ କଥା, ସମସ୍ତଙ୍କର ଆଶାଟେ ଥିସି ସେଟା। ତ ମତେ ବି ଟିକେ ଉସତ ଲାଗୁଛେ, ମାନେ ମୋର୍ ଟାଇମ୍ ଆସିଲା ଏଇଟା ନିଆ ଉନା କରବାର୍ ଟାଇମ୍ ବୋଲିକରି। ଆଉ ଏଇଟା ପୂଜା ଠାନେ ମୁଡ଼ିଆ ମାରି ସାରିଲି, ଆଉ ଏଇଟା ଦେଖୁନ୍ ତଲେ ଏକା ସବୁ ମାନେ ପୂଜା ଚାଲିଛେ ବୋଲେ ତଲକେ ଏଇଟା ନେମୁ। ଆଉ ତଲେ ଏଇଟା ଦେଖୁନ୍, ତଲକେ ଆସିଗଲୁନ ସେ ପୂଜା ଜାଗାକେ। ଆଉ ତଲର୍ ଆମର୍ ହଲ୍ ପୁରା ଖାଲି ଥିଲା ସେ ଟାଇମ୍ରେ। ଆଉ ଏଇଟା ସମସ୍ତେ ଅଛନ୍ ଦେଖୁନ୍, ସବୁ ଗେଷ୍ଟ ମାନଙ୍କୁ ଏଟା ମୁଡ଼ିଆ ମାରସନ୍। ଆଉ ହେଟା ସାନ୍ କାକା ଅଛନ୍। ଆମର୍ ଫ୍ୟାମିଲିରେ ତାର୍ ମାନେ ଛଅଟା, ମାନେ ମୋର୍ ମାନେ ବାପା ଘରେ ଛଅଟା ଭାଇ ହେଲେ, ମାନେ ସମସ୍ତେ ସାନ୍ କାକି ଆଉ ସାନ୍ କାକା ଏକା ସମସ୍ତଙ୍କର୍ କାମରେ ବେଶୀ ମାନେ ଇମ୍ପୋର୍ଟାଣ୍ଟ ଥିସି ତାଙ୍କର୍। ସବୁ ସମକିରଟା ସେମାନେ ମ୍ୟାନେଜ୍ କରସନ୍। ତ ଆମର୍ ହେଟା ସାନ୍ କାକା କାକି ଏକା ମୁଖ୍ୟ ଥିଲେ ଆମର୍ ଘରେ ବି। ଆଉ ଆମେ ତିନି ଦେରେନ୍ ଜେଠାନୀଟା ତାକର୍ ସାଙ୍ଗେ ବସିଥିଲୁ। ତ ଏଟା ପୂଜା ପୂଜି ଟିକେ ଚାଲସି, ତାରପରେ ସରିଲା ପରେ ସବୁ ଖାଇଯିବେ ଗେଷ୍ଟ ମାନେ। ତ ଆମର୍ ନିନି ବି ଦେଖୁନ୍ ଶାଢ଼ୀଟେ ପିନ୍ଧିଥିଲା, ତାର୍ ମାମା କିଣି ଦେଇଥିଲେ। ବହୁତ ମାନେ ଟିକେ ବାଲ୍ ଥିଲେ ଆଉ ଟିକେ ସୁନ୍ଦର ଦିଶିତା, ଶାଢ଼ୀ ପିନ୍ଧିଥିଲା ସେ ବି। ତାରପରେ ଏଟା ଦେଖୁନ୍, ଫଲଦାନ କରୁଛନ୍, ମୋର୍ ନନନ୍ଦର ଶ୍ୱଶୁର ଏଟା ଫଲଦାନ କରୁଛନ୍। ଆଉ ଫଲଦାନ କରସନ୍ ଏଟା। ମାନେ ଗୁଆ ନଡ଼ିଆ ଯେନ୍ କହେସନ୍, ସେଥିର୍ଲାଗି ଫଲଦାନ ହେସି, ବାକି ପିନ୍ଧାନି କଲେ ପିନ୍ଧାନି ବି ହେସି ଆଉ ହେଟା ଫଲଦାନ ବି ସାଙ୍ଗେ କରାହେସି। ତ ଏନ୍ତା ଏକା କରସନ୍ ଆମର୍ ଆଡ଼େ ପିନ୍ଧାନି। ଆଉ ଆମର୍ ଇଟା ତ ପଶ୍ଚିମ ଓଡ଼ିଶାର କଲଚର୍ରେ ପିନ୍ଧାନି। ଆଉ ଆଜକାଲ୍ ତ ଏନଗେଜମେଣ୍ଟ ଆମର୍ ମାନେ କୋଇଲତା ସମାଜରେ ବନ୍ଦ କରିଦେଲେନ। ଏନଗେଜମେଣ୍ଟ ଏବେ ଫାଇନ୍ ପଡ଼୍ସି, ତ ଏନଗେଜମେଣ୍ଟ କିଛି ନାଇଁ ହେଇ। ଆଉ ମାନେ ଏନଗେଜଟା ତାର୍ ମାନେ ଖ୍ରୀଷ୍ଟିଆନ କଲଚର୍ ବୋଲି ମାନସନ୍, ଆଉ ପିନ୍ଧାନିଟା ଆମର୍ ହିନ୍ଦୁ କଲଚର୍ ବୋଲି ଭାବସନ୍ ଆମର୍ ଆଡ଼େ। ତ ପିନ୍ଧାନି ଏକା ଇଟା ହେଲା ତାକର୍। ତ ଏଟା ସରିଲା, ଆମେ ଫିର୍ ତାହାକୁ ଉପରକେ ନେଲୁ। ଆଉ ହେଟା ସେ ଜାତ୍ ଘର୍ ମାନଙ୍କର୍ ଲାଗି ଭୋଗା ନଡ଼ିଆ ଥିସି, ତ ହେଟା ଦେବାର୍ ଲାଗି ଦଉଥିଲେ, ତ ଏଟା ଧରିକରି ଗଲୁ। ଆଉ ତାରପରେ ଏଟା ଦେଖୁନ୍ ସନ୍ଧି ଭେଟ୍, ଆଉ କାକା ଏକା ସନ୍ଧି ଭେଟ୍ ହେଲେ। ଆଉ ସନ୍ଧି ଭେଟ୍ରେ ଏଟା ସିଲ୍ରେ ମାନେ ଗୁଆ ଚୁପସନ୍ ଆଉ ଜାତିର୍ ଘରେ ଏଟା ଗୁଆ ଚୁପି କରି ଖୁଆ ଖୁଇ ହବ ବୋଲସନ୍ ଏଟା। ତ ଏଟା ସେ ସନ୍ଧି ଭେଟ୍ କରୁଛନ୍ ଦେଖୁନ୍। ଗେଷ୍ଟ ମାନେ ସବୁ ଖାଇ ଯାଇଛନ୍, ଆର୍ ଇଟା ଆମେ ତଲେ ସମସ୍ତେ ଲେଡ଼ିଜ୍ ମାନେ ଦେଖୁନ୍ ବସିଛୁଁ, ଆର୍ ଉପରେ ଏକା ଖାନା ପିନାର ସୁବିଧା କରାହେଇଛେ, ଉପରେ ଏକା ଦଉଛନ୍। ତ ଇଟା ଆମେ ସମସ୍ତେ ତଲେ ବସିଛୁଁ। ଆଉ ସମସ୍ତେ ଇଟା ଦେଖୁନ୍, ସମସ୍ତେ ଆସିଲେ, ବହୁତ ଭଲ୍ ଲାଗଲା। ତାର୍ ମାନେ, ମୋର୍ ବିହାରେ ତ ମୁଇଁ କିଛି ନାଇଁ ଜାନି, ଗେଷ୍ଟ ମାନଙ୍କୁ ଚିହ୍ନି ବି ନାଇଁ ଥାଇ, ବାକି ଇହାଦେ ସମସ୍ତଙ୍କୁ ଦେଖିକରି ବହୁତ ଖୁସି ଲାଗୁଛେ। ଆର୍ ଉପରେ ଇଟା ଦେଖୁନ୍, ଭୋଜି କରାହେଇଥିଲା ଲେଡ଼ିଜ୍ ମାନଙ୍କର୍, ବେଲେ ଟିକେ ସୁଟିଂ କରିନେଇଥିଲି। ଆମର୍ ସବୁ ରିଲେଟିଭ୍ସ ମାନେ ସଭେ ଖାଉଛନ୍ ଇଟା। ଆଉ ପିନ୍ଧାନିରେ ବହୁତଟେ ଆଇଟମ୍ସ ହେଇଥିଲା। ଆଉ ଇଟା ଦେଖୁନ୍, ଆମର୍ ସେ ଦାଦା ଇଟା ଧରିଛନ୍ ତାକର୍, ମାନେ ତାକର୍ ଭାଞ୍ଜିକି। ସେ ନିନି ବି କେତେ କ୍ୟୁଟ୍ କ୍ୟୁଟ୍ ପୁରା, ତ ଟିକେ ଇଟା ସୁଟିଂ କରିଦେଇଥିଲି। ନାନୀ ମାନେ ବି ଖାଇ ବସିଛନ୍ ଇଟା ସବୁ। ଆଉ ପିନ୍ଧାନିରେ ଏନ୍ତା ଘର୍ ଦେଖା ପିନ୍ଧାନିରେ ବହୁତଟେ ଆଇଟମ୍ସ ହେଇଥିଲା, ପୁରା 16-17ଟା ଯାକ ହେଇଥିଲା। ଆଉ ଭେଜ୍ରେ ଏତେ ଆଇଟମ୍ ମାନେ ଥିଲେ। ଲାଷ୍ଟରେ ଆମେ ଖାଇ ବସ୍ଲୁ, ଘରର୍ ଲୋକ୍ ତ ଲାଷ୍ଟରେ ଏକା ବସ୍ମୁ, ବାକି ଲାଷ୍ଟରେ ଏତ୍କିଟା ଥିଲା। ଆଉ ନିନି କେନ୍ତା କ୍ୟୁଟ୍ କ୍ୟୁଟ୍, କେନ୍ତା ମଜା କରୁଛନ୍ ଦେଖୁନ୍। ଆଉ ଏଇଟା ମୋର୍ ମାଉସୀ ଶାଶ୍ ଏକା ହେବେ ନିନି ମାତା। କେତେ କ୍ୟୁଟ୍ ଦିଶୁଛନ୍ ଦେଖୁନ୍। ତ ଏଇଟା ଥିଲା ଆମର୍ ପିନ୍ଧାନି ଦିନର୍ ଭିଡ଼ିଓ ଏତ୍କି ଏକା। ଆଉ ଏଇଟା ଫିର୍ ଦେଖୁନ୍, ଆମର୍ ନିନି ସବୁ ଏଇଟା ଜାନଲାନ ବେଲେ ତାର୍ ଭିଡ଼ିଓ ଟିକେ ଆଡ଼୍ କରିଦେଲି। ସେ ସବୁ ମାନେ ଇଂଲିଶରେ ସବୁ ବଡି ପାର୍ଟ କହି ପାରଲାନ, ବୁଝି ଜାନଲାନ। ଆଉ ଇ ଭିଡ଼ିଓ ମାନେ କଲା ଟାଇମ୍ରେ ଇତାକେ ମାନେ 3 ବର୍ଷ ନାଇଁ ହେଇଥାଇତେ, ମାନେ ମେ ମାସେ ବେଲେ ଜୁନ୍ ଜୁଲାଇରେ ତାର୍ 3 ବର୍ଷ ହେଲା, ତ ସବୁ ଜାନି ଥିଲାନ। ଆଉ ଟିକେ ଛୋଟ୍ ଥିଲା, ଏବେ ଟିକେ ବଡ଼୍ ହେଇଗଲାନ, ସବୁ ଦୁଷ୍ଟାମି ହେଲାନ ଏବେ। ତ ଏଇଟା ଟିକେ କରିଦେଇଥିଲି ସୁଟିଂ। ତ ସେ ସବୁ ଏଇଟା କହୁଛେ ଯାହା ପଚରାଲେ। ଟଙ୍ଗ କାଇଛି, ଟଙ୍ଗ? ନେକ୍ କାଇଛି, ନେକ୍? ଆଉ ଛୁଆମାନଙ୍କର ନ ଛୋଟ୍ ଥିଲେ ଏଇଟା ନ ମଜା ଲାଗ୍ସି, ଯେନ୍ଟା ମାନେ ଷ୍ଟାର୍ଟିଂ ବୁଝି ପାରବେ, କହି ପାରବେ, ଶୁନବାର୍ ଲାଗି ଏକା ଭଲ୍ ଲାଗ୍ସି ଛୁଆମାନଙ୍କରଟା। ତ ମୁଇଁ ତାର୍ ସବୁ ମେମୋରି ଏକା ମୋର୍ ମୋବାଇଲରେ ଫୁଲ୍ ହେଇକରି ଅଛି ସବୁ ଭିଡ଼ିଓ, ବାକି ମୁଇଁ ଅପଲୋଡ଼ ଏକା କରି ନା ପାରବାର୍। ତ ଷ୍ଟୋମାକ୍ କାଇଛି, ଷ୍ଟୋମାକ୍? ତୋର୍ ହ୍ୟାଣ୍ଡ? ତୋର୍ ଲେଗ୍ କାଇଛି, ଲେଗ୍? କାଇଛି ଲେଗ୍? ଲେଗ୍, ଲେଗ୍। ଲେଗ୍ ମାନେ କାଣା କି? ଲେଗ୍ କାଇଛି? ଆଉ ଫୁଟ୍? ସେ ସବୁ କହୁଛେ ଏଟା ବୁଝି ବୁଝି ପାରୁଛେ। ଏଇ ଫୁଟ୍ କାଇଛି, ଫୁଟ୍? ଏଇ ଶୁନ୍ ନା ବେଟା। ଆଉ ଏଇଟା ରୁଟି କଲା ଟାଇମ୍ରେ ଦେଖୁନ୍, ସେ ସବୁବେଲେ ମାନେ ତାହା ସେ ସବୁ ଏକା ନିଜେ କର୍ମି ବୋଲି କହେସି ନିନି। ଆଉ ହେଟା ରୁଟି କର୍ମି ବୋଲୁଛେ, ଆର୍ ରୁଟି କେନ୍ତା ବେଲୁଛେ ଦେଖୁନ୍। ସବୁ କାମରେ ସେ ଆଗ ନିଜେ କର୍ମି ଏକା କହେବା, ସବୁ କାମ ତାହାକେ ଏକା ଦରକାର, କିଏ କିଛି ନା କରତେ, ମୁଇଁ କର୍ମି ସବୁ ବୋଲସି। ତ ଏଇଟା ରୁଟି ଟାଇମ୍ରେ ସେ ପୁରା ଆସ୍ବା ହିଁ ଆସ୍ବା। ତ ଲାଇଟ୍ ପଲେଇ ଗଲା ହେଟା ସେ ଟାଇମ୍ରେ, ତ ରୁଟି ହେଟା କରୁଛି। ଆଉ ତାର୍ ବାପାର୍ ସାଙ୍ଗେ ଏଇଟା ଦେଖୁନ୍, ମଜା କରୁଛନ୍ ଦୁଇ ଜଣ ବାପ୍ ଝି। ଆଉ ଏଇଟା ଖେଲୁଛନ୍, ତାର୍ ବାପା କହି ନା ଜାନିପାରି ବେଲେ କାଣା କହେସନ୍ ବୋଲୁଛନ୍। ଆଉ ଏଇଟା ମଜା କରୁଛନ୍ ଦୁଇ ଜଣ। ତ ଏନ୍ତା ଏକା ଚାଲସି ଆମର୍ ଘରେ। ତ ଭିଡ଼ିଓ କେନ୍ତା ଲାଗଲା କହେବେ, ଯଦି ଭଲ୍ ଲାଗଲା please like, share and subscribe କରିଦେବେ। ଆଉ ଇ ଭିଡ଼ିଓ ଥିଲା ଏତ୍କି ଏକା, ପିନ୍ଧାନି ଦିନଟା ବହୁତ ଲେଟ୍ରେ ଅପଲୋଡ଼ କଲି ମୁଇଁ। ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ। ଶିକାର ପୁଟା ଝୋଲ୍। ହାଡ଼େ ଫୁଟେ ଫୁଟେ ମାଉଁସ ଫୁଟେ। ହାଡ଼େ ଫୁଟେ ଫୁଟେ ମାଉଁସ ଫୁଟେ।